ହ୍ୟାଲୋ, ହାଏ, ଜୁହାର, ନମସ୍ତେ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ହେଇକରି ଥିବେ। ତ ଇଟା ଖୁରିଗିନା ମାଞ୍ଜିଲି, ତାପରେ ବ୍ରସ୍ ଘଷଲି, ପାଏନ୍ ବି ଛିନମି ଏବେକା, ଆରୁ ଖୁରିଗିନା ବି ଧୁଇ ପକେଇଛେଁ ବୋଲେ ତ ମୁହଁ ନାଇଁ ଧୁଇଥି, ହେଥିର୍ ଲାଗି ମୁହଁ ଟିକେ ଧୁଇ ପକାଲି। ବେଲେ ବ୍ରସ୍ କଲା ପରେ ମୁହଁ ନାଇଁ ଧୁଇଥି, ହେଥିର୍ ଲାଗି ଫେର୍ ଥରେ ଧୁଇ ପକାଲି। ତ ପାଏନ୍ ଛିନସି ଆର୍ ତାପରେ ଗାଧା ବୁଡ଼ା କରମି। ତ ଇନ ଦେଖିପାରୁଥିବେ, ଖୁରିଗିନାକେ ନେନି ଖଲଖଲେ କରି ଆର୍ ଖରାରେ ଟିକେ ଶୁଖେଇ ଦେଇଛେଁ। ତାପରେ ପାଏନ୍ ବୁତଲ ମାନକେ ଖଲଖଲେ ଦଉଛେଁ, ସେନ ଫେର୍ ଭରଲି, ଭରି କରି ଗାଧଲି, ଗାଧି ସାରଲା ପରେ ଟିକେ ହି କରିକିରି 32ଟା ଦାଁତ ଦେଖାନି। ତ ଇନ କିନି ସେ ଯେନ୍ ଖୁରିଗିନା ନେଇକା ଟିକେ ତେଲଚିକା ତେଲଚିକା ହେଇଥିଲା କିନି, ତ ଭଲ୍ ନାଇଁ ଲାଗେ ବୋଲ, ତ ହେଥିର୍ ଲାଗି କିନି ମୁଇଁ ସବୁ ଖୁରିଗିନାକେ ଖରାତି ଟିକେ ଦେଖେଇ ଦେଇଥିନି, ମାନେ ଖରାତି ଟିକେ ଶୁଖେଇ ଦେଇଥିନି, ତେଲଚିକା ସବୁ ଇଟା ହେଇଯିବା, ମାନେ ଶୁଖିଯିବା ବୋଲିକରି। ଭଲ୍ ନାଇଁ ଲାଗେ କିନି, ହେଥିର୍ ଲାଗି ମୁଇଁ ଏନ୍ତା କରସି। ତ ତାପରେ କପଡ଼ା ତାକେ ଆନଲି, ଶୁଖେଇଦେଲି। ଆପଣମାନଙ୍କୁ ଆମର୍ ଭିଡ଼ିଓ କେନ୍ତା ଲାଗ୍ସି, କମେଣ୍ଟ ଜରିଆରେ ଜଣାବେ। ଯଦି ଭଲ୍ ଲାଗ୍ସି ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଯଦି ନାଇଁ କରବାର୍ ସବସ୍କ୍ରାଇବ୍ ହେଲେ ବୋଲ, ତାର୍ ଭିଡ଼ିଓକେ ଲାଇକ୍ ତ କରବେ ଏଖା, ମୁଇଁ ଜାନିଛେଁ ଆପଣମାନେ ମତେ ଏତେ ଭଲ୍ ପାଏସନ୍। ତ ଏନ ସବୁ ଖୁରିଗିନାକେ ଯୁଗୁରେ ନେସି ଆରୁ ତାପରେ ରନ୍ଧାବଢ଼ା କର୍ମା। ଜାନିଛନ୍ ତ, ଆମେ ଚାହା ପାଏନ୍ ହେନ୍ତା ବି ବେଶୀ ନାଇଁ ବନାହୁଁ, ଲେକିନ୍ ଆଏଜ୍ ବନାବାର୍ ମୁଡ଼ମାଡ଼ ଅଛେ। ତ ଆଏଜ୍ ଯେନ୍ ବରା ନେଇ କେଁ, ଗହମ୍ ବରା, ଗହୁଁ ବରା କହେସନ୍। ତ ଆମର୍ ମୋର୍ ମା ଘର୍ ସାଇଡ୍ ବରା କହେସନ୍, ଇଆଡ଼େ ଗୁଲଗୁଲା କହେସନ୍, ତ ହେଇଟା ବନାମି। ତ ତାର୍ ଆଗରୁ ଘରର୍ କାମ୍ ଟିକେ ସାରି ଦେସି। ଖରା ତ କେତେ ଜୋରଦାର ହଉଛେ, ଏବେ ଜଷ୍ଟ ଗାଧିଛେଁ, ଫିର୍ ବି କେତେ ଭତରେ ଖରା ହଉଛେ। ଅଂଶିକା ଇଟା ପଢ଼ି ଯିବାର୍ ଲାଗି ବାହାରିଛେ, ଲେକିନ୍ ସେ ଆଏଜ୍ ଦୁଇଥର କରି ଗଲା, ଫିର୍ ବି କିନି ସେଣ୍ଟର ପଢ଼ା ନାଇଁ ହେବାର୍ ବୋଲିକରି ପଲେଇ ଆସ୍ଲା। ଖଟ୍ ମନକେ ସବୁ ଆନିକରି ଛାଇଁ ତଲେ ରଖି ଦଉଛେଁ, କାରଣ ଆମେ ଦୁଆରେ ନାଇଁ ରାନ୍ଧବାର୍ ବେଲକେ କିନି ଇଲଗା ଛାଇଁ ନିକେ ରଖି ଦଉଛେଁ, ନାଇଁ ହେଲେ କିନି ଖରାରେ ରହି ରହି ପୁରା ଇଟା ହେଇଯାଏସି। ତ ହାଲିଆ ଟିକେ ଲାଗିଗଲା, ଟିକେ ବାକି ଠିଆ ହେଲି, ତାପରେ ଗନି ଚୁଆଁ ସାଲ୍କେ। ଯେନ୍ ପାଏନ୍ ବୁତଲ ମାନେ ଭରି କରି ରଖିଥିନି କିନି, ସେଟାକେ ଆନିକରି ଫ୍ରିଜରେ ଭରି ଦେମି। ତ ପହଲା ତ ଘରକେ ନେସି ଆରୁ ରଖିଦେସି। ତ ବସ୍, ସେଟା ଥିଲା କଥା। ଆର୍ ଯେନ୍ତା ମୁଇଁ ଆସିକରି ଦେଖୁଛେଁ କିନି, ଆୟୁଷ ସେଟା ଗୁଟେ ଗୁଟେ କରି ଏନ୍ତା ଭରୁଥିଲା ନା ବୋଲ ତ ସବୁ ପାଏନ୍ ବୁତଲ ମନକେ, କାରଣ ସେ ବରଫ ବି ତ ଖାଇବାର୍ ଥିସି, ଯଦି ଫ୍ରିଜକେ ଖୁଲବ ବେଲେ ଫିର୍ ବରଫ ବି ତ ବାହାରିବା ସେ ଭିତରୁ। ତ ହେଥିଲାଗି ସେ ପାଏନ୍ ବୁତଲ ମନକେ ସବୁକେ ଇଟା ସାଇଜ୍ ସାଇଜ୍ କରି ଭରିଦେଲା ଫ୍ରିଜରେ ବୋଲ ତ। ଆଏଜକାଲ୍ ତ ଥଣ୍ଡା, ଗରମ୍ ଦିନ୍, ଥଣ୍ଡା ପାଏନ୍ ଟିକେ ହେଲେ ଯେ ଚଲେ, ଯଦି ନାଇଁ ହେଲା ବେଲେ ତ ଚଲ ନାଇଁ। ଆମେ ତ ଘରେ ଥିଲା ଲୋକ୍ ଚଲି ଯାଏସୁଁ, ଲେକିନ୍ ଦେବ୍ କିନି ବିଲକୁଲ୍ ନାଇଁ ଚଲନ୍। ଯଦି ଗରମ୍ ପାଏନ୍ ହେଲା ବେଲେ ହେଟା ଡେଗବେ ରେ ବୁଆ, ତ ଥଣ୍ଡା ପାଏନ୍ ନିହାତି ଜରୁରୀ ତାକର୍ ଲାଗି। ତ ଏବେକା ଆମେ ବନାମା ବରା, ସେଥିର୍ ଲାଗି ଇଟା ଆୟୁ ତେଲ୍ ପକେଟ୍ ଘିନି ଆନିଥିଲା, ଅଧା କେଜିଆ ପେକେଟ୍ ବୋଲ ତ, ଡବା ନାଇଁ ନେଇଥାଇ ନା କିନି, ନାହେଲେ କେଜିଏ ଆନିଥିତା। ତ ଇନ ତେଲ୍କେ ରୁକିଦେନି କଢ଼େଇରେ, ଗରମ୍ ହେବାର୍ ଲାଗି ଛାଡ଼ିଦେମି। ଆରୁ ଯେନ୍ ଅଟା ଗୁଣ୍ଡ ନାଇକେ ହେଟାକେ ବନାମି। କେତେ ମସ୍ତ ବନିଥିଲା ଆଜି, ମତେ ପୁରା ଇମ୍ପ୍ରେସ୍ କରିଦେଲା। ବାକି ଦିନରୁ କମ୍, ଟିକେ ଅଧିକା ଭଲ୍ ବନିଥିଲା, ମତେ ହେନ୍ତା ଲାଗଲା ବୋଲ ତ। ତ ଇନ କିନି ନୁନ୍, ସୁଢ଼ା, ତାପରେ ପାନମୁହୁରି ଟିକେ ଦେଇକରି ଅଲ୍ପ ଟିକେ ବନାମି, ବହୁତ ନାଇଁ ବନାହେ, ହେନ୍ତା ବି ଅଧିକା ବନାଲେ କିଏ ଖାଏସି କହନୁ? ତ ଇନ ତାପରେ ଅଟା ଗୁଣ୍ଡକେ ମୁଇଁ ଛନକି ଦଉଛେଁ, ତାପରେ ଯାଇକରି ଗୁଲମି। ତ ଜଣେ କିନି ମତେ କହୁଥିଲେ, "ଦିଦି, ତମେ ଦାଦାର୍ନୁ ବଡ଼୍ ଦିଶଲ ନା" ବୋଲିକରି। ଦାଦା ମୋର୍ନୁ ଏଜ୍ରେ ବଡ଼୍ ହେଇଥିବେ, ଲେକିନ୍ ହାଇଟ୍ ଆରୁ ୱେଟ୍ରେ କିନି ମୁଇଁ ତାକର୍ନୁ ଅଧିକା ବଡ଼୍ ଏ। ଆରୁ ମୁଇଁ ଜାନୁଛନ୍ ତ କେନ୍ ବତରେ ମୁଟା ହଉଛେଁ ଯେ, ହେଥିର୍ ଲାଗି ଏଖା କିନି ଟିକେ ଉଜନ୍ ହଉଛେଁ। ଆରୁ ଉଜନ୍ ମୁଟା ହଉଛେଁ ବୋଲିକରି ଏଖା ତାକର୍ନୁ ବଡ଼୍ ଦିଶୁଛେଁ, ପାତଲା ଥିଲେ ନାଇଁ ଦିଶତି। ଆର୍ ସେମାନେ ତ ଯେତେ ଖାଏଲେ ବି ତାକର୍ ଦେହତି ନାଇଁ ରହୁଛେ, ତ କାଏଁ କର୍ମା ଆମେ କହ? ମାତ୍ର ଖାଏସନ୍, ହେନ୍ତା ନାଇଁସେ ଯେ ନାଇଁ ଖାନ୍ ବୋଲିକରି। ଡେଲି ଡେଲି ଚିକେନ୍, ଅଣ୍ଡା, ମାଛ୍ ସବୁଦିନ୍ ବିସର୍ ହେଲେ ଯିକରି ଖାଏସନ୍, ଲେକିନ୍ ତାକର୍ ଦେହତି ତ ଲାଗ୍ବାର୍ ନାଇଁ, ତ କାଏଁ କରିପାର୍ମା ଆମେ ହେଲେ କହ? ମାତର୍ ମୁଇଁ କି ଯେନ୍ ପାରାସିଟାମଲ୍ ଟାବଲେଟ୍ ଯେନ୍ ଡେଲି ଡେଲି ନାଇଁ ଖାଉଛେଁ କେଁ, ଯେନ୍ ଗୋଡ଼୍ ହାତ୍ ଦରଦ୍, ଅଣ୍ଟା ଦରଦ୍, କେବେ ମୁଡ଼୍ ଦରଦ୍, ସବୁଥି ଏଖା ପାରାସିଟାମଲ୍ ଟାବଲେଟ୍ ଏଖା, ଖାଲି ଟିକେ ନାଁ ଚେଞ୍ଜ ହେଇଥିସି, ବାକି ପାରାସିଟାମଲ୍ ହେନ ଲେଖା ବି ହେଇଥିସି। ହେ ସବୁ ଟାବଲେଟ୍ ଲାଗି ଭେଲ୍ ଏନ୍ତା ହଉଛେ। ଆର୍ ମତେ ଫେର୍ କାଲସିୟମ୍ର ଅଭାବ୍ ହେଇଛେ, କାଣା କହେବ କହ, ଯେନ୍ଟା କି ଭିଟାମିନ୍ର ଅଭାବ୍ ହେଇଛେ, ତ ସେଥିର୍ ଲାଗି ମତେ ଫେର୍ ଗୋଡ଼୍ ହାତ୍ ମାନେ ଦୁଖୁଛେ, ଏନ୍ତା ମତେ ଲାଗୁଛେ ବଲ ତ। ବେଲେ ଯେନ୍ ଆଡଭର୍ଟାଇଜ୍ରେ ଦେଖାସି କିନି ଯେ ଛୁଆ ପିଲା ହେଲା ପରେ ଟିକେ ହଡ୍ଡି କମଜୋର୍ ହେଇଯାଏସି, ଆରୁ ସେନ ଫେର୍ ସେଥିର୍ ଲାଗି ଗୋଡ଼୍ ହାତ୍ ପେନ୍ ହେସି, ଅଣ୍ଟା ପେନ୍ ହେସି ବୋଲିକରି ନାଇଁ ଦେଖାସି ଆଡଭର୍ଟାଇଜ୍ ମତେ? ସେ ହରଲିକ୍ସର ଆଡଭର୍ଟାଇଜ୍ ଗୁଟେ ଆସିଛେ, ମତେ ହେଟା ଦେଖିକରି ହେନ୍ତା ଲାଗୁଛେ ବଲ ତ। ତ କାଲିର ଯେନ୍ ଚାଟ୍ ବନେଇଥିନି କିନି, ସେ ଚନା ଝୋଲ୍କେ ରଖିଦେଇଥିନି ମୁଇଁ ଫ୍ରିଜରେ, ମାନେ ଟିଫିନରେ ଭରିକରି ଢକନ୍ ଦେଇକରି ରଖିଦେଇଥିନି। ତ ଇଟାକେ ଫେର୍ ଗରମ୍ କରି ଦଉଛେଁ, ସେଟା ସାଙ୍ଗେ ଆମେ ଖାଇଦେମା। ତେତେଲ୍ ଚଟନି ବନେଇଛେଁ କାଲି ମସ୍ତ। ତ ବସ୍, ଆଜି ଆପଣମାନଙ୍କର ସାଙ୍ଗେ ଗୁଟେ ବଢ଼ିଆ ଜିନିଷଟେ ସେୟାର କରମି। ବହୁତ୍ ଲୋକ୍ କମେଣ୍ଟ କରସନ୍ ଯେ କିଛି ଟିପ୍ସ, ଯେନ୍ତା କି ସ୍କିନ୍ କେୟାର ଟିପ୍ସ ଯେନ୍ତା ସେୟାର କରବ ଦିଦି ବୋଲିକରି, ତ ସେଟା ବି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି। ଭିଡ଼ିଓକେ ଲାଷ୍ଟ ତକ୍ ଦେଖିକରି ଯିବେ। ପହଲା ଘରର୍ କାମ୍ କବାର୍ ବି ତ ସାରବାର୍ ଜରୁରୀ ଏ। ଘରର୍ କାମ୍ ସରଲା ପରେ ତ ଯାଇକରି ନେକ୍ସଟ କିଛି କର୍ମା କହ। ପହଲା ତ ଘରର୍ କାମ୍ ଜରୁରୀ ଏ। ସେ ଭିତରୁ ଫେର୍ ଟାଇମ୍ ଚୁରେଇ କରି ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେସି, କିଛି ଭିଡ଼ିଓ ସେୟାର କରସି, କିଛି ରେସିପି ସେୟାର କରସି, କିଛି ଭଲ୍ ଭଲ୍ ଜିନିଷ୍ ସେୟାର କରସି, ହେ କି ନି କହନ୍? ତ ଭିଡିଓ ବନାବାଟା ଲୋକ୍ କହେସନ୍ ଯେ କିନି ଭିଡିଓ ବନାବାଟା ଗଲତ୍ ଏ, ହେନ୍ତା କିଛି ନାଇଁ ସେ, ଭିଡିଓ ବନାବାଟା ଗଲତ୍ ନାଇଁ ସେ। ଯଦି ଦେଖ, କିଛି ଭଲ୍ କରିକିନା ଯଦି କିଛି ନିଜର୍ ଇଜ୍ଜତ୍କେ ରଖିକରି ଯଦି ଆମେ କିଛି ଦୁଇ ପଇସା ଇନକମ୍ କରୁଛୁଁ, ଚାକିରି ନାଇଁ କଲେ କାଁ ହେଲା, ଯେନ୍ ଜିନିଷ୍ ଥି ବି କିନି କାମ୍ କରବାର୍ ବହୁତ୍ ଜରୁରୀ ଅଛେ। କାମ୍ ନାଇଁ କଲେ ଫ୍ରିରେ ପଇସା ନାଇଁ ମିଲେ। ଲୋକ୍ କହେସନ୍ ଯେ ତୁଇ କେନ୍ତି କମେଇ ଯାଉଛୁ, ତୁଇ କେନୁ ପଇସା କମଉଛୁ, ଖାଲି ସେ ପିଲାର୍ ପଇସାକେ ଉଡ଼ଉଛୁ ବୋଲିକରି କହେସନ୍। ହେନ୍ତା କିଛି ନାଇଁ ସେ, ସଭେ ହିଁ କାମ୍ କରସନ୍। ଆମେ ଯଦି ଏଛନ୍ ୟୁଟ୍ୟୁବ୍ରୁ ଇନକମ୍ ନାଇଁ କରୁଥିଲେ ବି ଘରେ ବି ତ ଆମେ କାମ୍ କରୁଛୁଁ ନା ଭାଇ। ଆମର୍ ଘରର୍ ଯେନ୍ ଛୋଟ୍ ମୋଟ୍ ଜରୁରତ୍, ଘରର୍ ଯେନ୍ କାମ୍ ସବୁଥିର୍ ଲାଗି ଯଦି ଆମେ ନକରାନୀ ରଖ୍ତେ ବେଲେ କେତେ ପଇସା ଦେବାର୍ ପଡ଼ତା। ଆମେ ସେ ସବୁ କାମ୍ ଫ୍ରିରେ କରୁଛୁ, ତ ଆମକେ ତାକର୍ ଦାୟିତ୍ୱ ବନୁଛେ ଯେ ଆମକେ ସବୁ ଜରୁରତ୍ ପୁରା କରବେ, ହେ କି ନି? ଯଦି ହେତ୍କି ସବୁ ଜିନିଷ୍ ବାଟ୍କେ ଯଦି ପିଲା ବାଟ୍କେ ଲୋଭ୍ ରଖ୍ବେ ଲୋକମାନେ ବେଲେ ଆରୁ ବହ କେଁଥି ଲାଗି ଆନି ଦେସନ୍ ଯେ ମୁଇଁ ବୁଝି ନାଇଁ ପାରେ। ଲେକିନ୍ ୟୁଟ୍ୟୁବ୍ ଭିଡିଓ ବନାବାଟା ବି ଗଲତ୍ ନାଇଁ ସେ। ମାନେ ବହୁତ୍ଟେ ଲୋକ୍ ନଫରତ୍ କରସନ୍ ୟୁଟ୍ୟୁବ୍ ଭିଡିଓ ଯେନ୍ମାନେ ବନାସନ୍ ସେମନ୍କେ, ମତେ ବି କରସନ୍, ହେନ୍ତା କିଛି ନାଇଁ ସେ। ବାକି ଆମେ ଯଦି କାମ୍ କର୍ମୁ ବେଲେ ଯାଇକରି ଆମକେ ପଇସା ମିଲବା, ବସି ଥାଇକରି ତ ନଦୀର୍ ବେଲ୍କେ ରାପି ଆନିକରି ତ ନାଇଁ ଭଞ୍ଜା ହୁନା କହ। ତ ହେନ୍ତା ଆରୁ। ତ ଟାଇମ୍ ବାହାର୍ କରି କରି ମୁଇଁ ଆପଣମାନଙ୍କର୍ ସାଙ୍ଗେ ଭିଡିଓ ଟିକେ ସେୟାର୍ କରସି, ମକେ ବି ଦୁଇ ପଇସା ଇନକମ୍ ହେସି। ଆରୁ ଇ ମାସ ମତେ ଲାଗୁଛେ ବହୁତ୍ ଭଲ୍ ଇନକମ୍ ହେବା ମୋର୍, ଏନ୍ତା ଲାଗୁଛେ। ତ ଆପଣମାନଙ୍କର୍ ଭଲ୍ ପାଇବା ଠିକ୍ ଭଲ୍ ହିସାବରେ ଦେଇଛନ୍, ଆଶୀର୍ବାଦ୍ ଦେଇଛନ୍। ତ ଇନ ବରା ମୁଇଁ ଛାନି ଦଉଛେଁ, ଦେଖୁଛନ୍ କେତେ ସାରା ଛାନ୍ଲି ନା, ତ ଝପେଇ ଦେଲେ ପୁରା ଗୋଲ୍ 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 ହେଇ ସୁନ୍ଦର୍ ସୁନ୍ଦର୍ ହେଇକରି ବାହାରୁଛେ। ଆର୍ ଇଟା ଆକ୍ଚୁଆଲି ବରା କିନି ଗୁଟେ ଗୁଟେ କରି ଏଖା ଝପାଲେ ଯାଇକରି ଭଲ୍ ବନସି, ଆର୍ ଏଖା ସାଙ୍ଗେ ଦୁଇଟା ତିନିଟା ଝପେଇ ନାଇଁ ହୁଏ। ଇଟା ପକୋଡ଼ି ବଲବା ଜିନିଷ୍ ତ ନାଇଁ ସେ କହ ଯେ ଲେଚର ଝେଚର କରି ବନାବ କିନି। ତ ଇନ ସରଲା ମୋର ପକୋଡ଼ି, ଆଉ ଇନ ଦେଖି ପାରୁଥିବେ, ପକୋଡ଼ି ବଲସି, ବରା। ତ ଇନ ତାପରେ ସେ ଚନା ଝୋଲ୍କେ ବି ଗରମ କରିଦେନି, ଇନ ବରା ବି ରେଡି। ତ ଚାଲନ୍ ଫେର୍ ଖାଏମା, ଖାଇ ସାରଲା ପରେ ସେ ମୋର୍ ଛୁଆ ଫେର୍ ଟିଉସନ୍, ମାନେ ଘାଏ ସେଣ୍ଟର୍ ଯାଇଥିଲା 7 ବଜେ, ଲେକିନ୍ ତାର ପଢ଼ା ନାଇଁ ହେଲା। ହେଁ, ତାପରେ ଫେର୍ ମୁଇଁ କହିନି 8 ବଜେ ଖାଇ ଖୁଆ କର, 8 ବଜେ ଯିବୁ ହେନ୍ତା ହେଲେ ବଇନି। ତ ସେଣ୍ଟର୍ ନାଇଁ ଖୁଲବାର୍, ସେ ଯାଇକରି ସତେ ଯାଇକରି ଆସିଛେ କି ମିଛେ ଯେ ମୁଇଁ ନାଇଁ ଜାନେ, ବାକି ସେ କହେଲା ସେଣ୍ଟର୍ ନାଇଁ ଖୁଲବାର୍, ତ ଖାଇ ଖୁଆ କର 8 ବଜେ ପଲେଇ ଯିବୁ ବୋଲିକରି। ତ ତେତେଲ୍ ଚଟନି ସାଙ୍ଗେ ଗଟ୍ ଗଟ୍ ଗିଲି ଦଉଛେଁ ମୁଇଁ। ସକାଲୁ ସକାଲୁ ଯଦି ଟାବଲେଟ୍ ଟିକେ ଖାଇ ଦେଇଥିଲେ କିନି ମୋର୍ ଦାନ୍ତ ବିଲକୁଲ୍ ନାଇଁ ଦରଦ୍ ହେବାର୍। ବହୁତ୍ଟେ ମେଡିସିନ୍ ମୋର୍ ସାଙ୍ଗମାନେ ବି କହେଲେ, ମୋର୍ ୟୁଟ୍ୟୁବ୍ ଫ୍ୟାନ୍ ମାନେ ବି କହେଲେ, ଲେକିନ୍ କିଛି କାମ୍ ନାଇଁ ଦେବାର୍। ତ ମତେ ଜଣେ କହୁଥିଲେ ଯେ ଦିଦି, ନାଇଁ, ଯିମା, ରାୟପୁର୍ ଯିମା, ଆମର୍ ଘର୍ ଆସ୍ବ ବୋଲିକରି। ତ ମତେ ଟିକେ ଡର୍ ଲାଗ୍ସି ବୋଲ ତ, ଜାନୁଛନ୍ ଆମର୍ ଇମନକର୍ କଥା। ତ ସେମାନେ ବି ନର୍ସିଂ କରସନ୍ ଆରୁ ଲେଡିଜ୍ଟେ ବୋଲ ତ, ହେ ଟିଟଲାଗଡ଼ ପାଖରେ ଏଖା। ତ ମତେ ଟିକେ ଡର୍ ଲାଗ୍ସି। ତ ଖାଇ ସାରସି, ତାପରେ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହେମି ତ ଟିକେ ପରେ। ଘରେ ଏନ୍ତା ଲାଗୁଛେ ପୁରା କିଏ ଗୁଟେ ଜୁଏ ରୁକୁଛେ ବାଗି ଲାଗୁଛେ, ଏତେ ଗରମ। ଚୁଇଲ୍ ତ ବିଲକୁଲ ରାନ୍ଧି ନାଇଁ ହେବାର୍, ତ ମୁଇଁ ଚୁଇଲ୍ ତ ଜଲାବାର୍ ଏଖା ନି। ତ ଏବେ ତ ଖାଇ ପିଇ ସାରଲୁ ଆମେ ବରା। ଆପଣମାନଙ୍କ ସାଇଡ୍ କାଣା କହେସନ୍? ଆମର୍ ଇନ କିନି ଗୁଲଗୁଲା କହେସନ୍, ମୋର୍ ମା ଘର୍ ସାଇଡ୍ କିନି ବରା କହେସନ୍। ମାନେ ଖାରୋ ଖାରୋ ଯମୁନା ଜୀର ପାଣି ଲାଗେ। ଆଇସ୍। ହଁସ୍ ମନକେ ଖେଦିଦେନି, କତକତେ ଦେସନ୍ କିନି, ଲେକିନ୍ କୁକୁରା ଚିମରା ଲାଗି ମୁଇଁ ଘରେ କଲକଲ ନାଇଁ ହୁଏ, କାହାର୍ ସାଙ୍ଗେ ବି କଲକଲ ନାଇଁ ହୁଏ ମୁଇଁ, ଜାନିଛ କିନି। ମତେ ଟିକେ ଡର୍ ଲାଗ୍ସି ପରା ପାଟ୍ କଲକ୍ ଗୁଏଲ୍ ଲାଗଲେ ବୋଲ ତ। ଇନ ତାପରେ ଘରକେ ଆସିକରି ଆଲୁ ଭଜା ଭାଜୁଛେଁ, ଆଲୁ ଖାଲି। ଆରୁ ମୋର୍ ଦାଁତ ତ ଯେନ୍ ବତରେ ଦରଦ ହଉଛି ଯେ କାଣା କହେମି। ତ ସବୁଦିନର୍ ହେଇଟା ଦୁଃଖ ଏ, କେତେ ହେଲେ କହେମି? ସବୁ ଭିଡିଓରେ ଗୁଟେ କଥା କହି କହି ଆପଣମାନଙ୍କୁ ବି ପରେଶାନ କରିଦେନି ନା। ତ ଇନ ମୁଇଁ ରୁଆ ଚିକେଥିନି, ତ ସବୁଦିନ ଇଟା ଗୁଟେ କଥା, ଫିକିଦେନି, ଫିକି ସାରିଲା ପରେ ଫେର୍ ଚାପ୍ ମୁଗଫଲି ଆରୁ ଇଟା ଅଂଶିକାର ମୁଇଁ ଦୁଇ ଲୋକ୍ ଖାଉଥିଲୁ। ଜଣେ କିନି ମତେ କହୁଥିଲେ ପେଟ୍ରୋଲ ଦେଇଦେବୁ ଦାନ୍ତେ ଯେ କିନି ପୁରା ମାନେ ଦାଁତ ହିଟି ଯିବା ବୋଲିକରି। ତାପରେ କିନି ସେଟା ବି ଗୁଟେ ମେଡିସିନ। ତାପରେ ଦେଖ, ମେଡିସିନ କାଣା କହେବ, ହେଟା ଯେନ୍ ଘା ଥି ଦେଲେ କିନି ଘା ପୁରା ମରି ଯାଏସି, ଜାନିଛ କିନି? ହେଥିର୍ ଲାଗି ଦାନ୍ତେ ଦେଲେ ଭେଲ୍ ଦାଁତ ବି ହିଟି ହୁଟା ଯିବା, ଲେକିନ୍ ଡର୍ ବି ଲାଗ୍ସି ବାବୁ। ତ ମୁଗଫୁଲି ଖାଇ ସାରସି ଆମେ ଦୁଇଟା ମା ଝି। ଦେଖିଛ କେତେ ବତରେ ଗେଲ। ହେ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ମୁଇଁ ଆର୍ କିଛି ବି ଭିଡିଓ ନାଇଁ ବନାଲି। ତ ବହୁତ ଦିନ ତଲେ, ଆପଣମାନଙ୍କୁ ସୋର୍ ଅଛି କି ନାଇଁ ଯେ କିଏ ଜାନି, ବାକି ମୁଇଁ ଗୁଟେ ସାବୁନର ଗୁଟେ ରେସିପି ସେୟାର କରିଥିନି, ଯେନ୍ଟାକି ନିମ୍ ସାବୁନର ରେସିପି ସେୟାର କରିଥିନି। ତ ଆଜି ଫେର୍ ଗୁଟେ କିଛି ଅଲଗା ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି। ତ ଯେତେବେଲେ ଆମର୍ ମୁହଁ କଲା ହେଇଯାଏସି କି ଆମକେ ଯଦି କିଛି ଫ୍ରେଶ୍ ହେବାର୍ ଥିବା କି ଯଦି ମୁହଁକେ ଚକଚକାବାର୍ ଥିବା, ଏନ୍ତା ଘରେଲୁ ଉପାୟ ମାନେ କରସୁଁ, ଯେନ୍ତା କି ଟମାଟୋ ଚିନି ଦେଇକରି ସ୍କ୍ରବ୍ କରସୁଁ, ତାପରେ ବେସନ ହଲ୍ଦି ଦେଇକରି ଲଗାସୁଁ, କି କେନ୍ ବିହା ବରପନ୍ ଯଦି ପଡ଼ିଗଲା, ଆମର୍ ପାଖେ ଯେନ୍ କସ୍ମେଟିକ୍ ଜିନିଷ୍ ନାଇଁ ଥିଲା, ତ ଆମେ କାଣା କରସୁଁ? ବ୍ଲିଚ୍ କରବାର୍ ଲାଗି, ଯେନ୍ତା କି ଲେମ୍ବୁ ହଲ୍ଦି ଦେଇକରି ବ୍ଲିଚ୍ କରସୁଁ। ତ ଇ ସବୁ ଜିନିଷ୍ ଆମେ ଯେତେବେଲେ ଘରେ ସବୁଦିନ ତ ଲଗେଇ ନାଇଁ ପାରସୁଁ କେଁ କହ, ସବୁଦିନ ଲଗେଇ ନାଇଁ ପାରୁଁ। ତ ସବୁଦିନ ଟାଇମ୍ ବି ନାଇଁ ହୁଏ, ଲଗାବ, ସୁଖାବ, ଫିର୍ ଧୁଇବ, ଇ ସବୁ ଲାଗି ଟାଇମ୍ ବି ନାଇଁ ହୁଏ। ଆମର୍ ତ ଲାଇଫ୍ କେତେ ବିଜି ଥିସି, ଆମର୍ ଯେନ୍ ହାଉସ୍ ୱାଇଫ୍ ମାନଙ୍କର୍ ତ ଆର୍ ବହୁତ ବିଜି ଲାଇଫ୍ ଥିସି। ସକାଲୁ ଉଠିକରି ଘରର୍ କାମ୍ ସେ କରବ କି ନିଜର୍ ଯତ୍ନ ସେ ନେବ, ସବୁଦିନ ସବୁଦିନ ତ ସମ୍ଭବ ନାଇଁ ସେ। ତ ସେଥିର୍ ଲାଗି ମୁଇଁ ଆପଣମାନଙ୍କର୍ ଲାଗି ଗୁଟେ ରେସିପି ଆନିକରି ଆଇଛେଁ, ସବୁଦିନ ଆପଣମାନେ ଯେନ୍ତାକି ଲଗେଇ ପାରବେ। ତ ଆଜି ମୁଇଁ ଡିଟେଲ୍ସରେ ଦେଖାମି। ସେଦିନ ବହୁତଟେ କ୍ୱେଶ୍ଚିନ୍ ଆସିଥିଲା, ଦିଦି ୱାଟରରେ କାଣା ଦେଇଥିଲ, ହେଟା କାଣା ସାବୁନ୍ ବନେଇଥିଲ, ଏନ୍ତା ବହୁତଟେ କ୍ୱେଶ୍ଚିନ୍ ଆସିଥିଲା। ତ ମୁଇଁ ସେଦିନଟା ଏନା ଦେଖି ପାରୁଥିବେ, କେତେ ଭଲ୍ ଭ୍ୟୁ ବି ଯାଇଥିଲା, ଆରୁ ବହୁତ ଭଲ୍ ଗୁଟେ ସେୟାର କରିଥିନି ସାବୁନ୍ର ରେସିପି। ଖରା ଦିନରେ ସେଟା ବହୁତ କାମଦାୟୀ ଜିନିଷ୍ ଏ। ଯଦି ଆପଣମାନେ ଯଦି ଲଗାବାର୍ ଲାଗି ଚାହେଁବେ, ବନାବାର୍ ଲାଗି ଚାହେଁବେ ବେଲେ ସେଟା ଯାଇକରି ଭିଡ଼ିଓ ଦେଖିକରି ବନେଇ ପାରବେ। ହେନ୍ତା କିଛି ମୁସ୍କିଲ୍ ଜିନିଷ୍ ନାଇଁ ସେ। ଆରୁ ଯଦି ହଉଛେ ଇ ଭିଡ଼ିଓଟାକେ ବି ୱାଚ୍ କରନ୍। ତ ମୁଇଁ ଇଟା ମଙ୍ଗେଇଥିନି, ସୋପ୍ ବେସ୍ କହେସନ୍ ଇଟାକେ। ମୁଇଁ ମଙ୍ଗେଇଥିନି ଅନଲାଇନ୍, ଅଫଲାଇନ୍ ନାଇଁ ମିଲେ ଆମର୍ ଆଖେପାଖେ, ତ ଅନଲାଇନ୍ ମୁଇଁ ମଙ୍ଗେଇଥିନି। ଇଟା ମୁଇଁ ମଙ୍ଗେଇଥିନି, 1 କେଜିର ମଙ୍ଗେଇଥିନି। ତ ଇଟା ଅଧା ବନେଇ ସାରିଛେଁ ଆର୍ ଅଧା ଅଛେ। ତ ପହଲା ଇ ସୋପ୍ ବେସ୍ ଆପଣମାନେ ଫ୍ଲିପକାର୍ଟ, ମିଶୋ ଇଥିରେ ଯଦି ମଙ୍ଗାବେ ବେଲେ ବହୁତ କମ୍ ପ୍ରାଇସ୍ରେ ମିଲସି। ମତେ ଇଟା ସାୟଦ୍ 150 ଟଙ୍କା ପଡ଼ିଥିଲା କେଜିକେ। ତ ବହୁତ ସଫ୍ଟ ଦେଖୁଛନ୍। ତ ପହଲା କିନି ଗୁଟେ ଖାଲି କଣ୍ଟେନର୍ ନେବେ, ମୁଇଁ ତ ଟିଫିନ୍ ନେଇଛେଁ। ତାପରେ ଇଟାକେ କାଟବେ ଯେ ବୋଲୋ। ତାପରେ ଇଟାକେ କାଟି କରିକିନି ଇଟାକେ ପତଲାବାର୍କେ ପଡ଼୍ସି, ତ ହେଥିର୍ ଲାଗି ଛୋଟ୍ ଛୋଟ୍ କରି ଯେତେ ହେଇପାରୁଛେ କାଟବେ। ଆର୍ ବହୁତ ଟାଇମ୍ ନାଇଁ ନିଏ। ଆରୁ ଯଦି ଯାହାର୍ ପାଖେ ସୋପ୍ ବେସ୍ ନାଇଁ ନା, ଯାହାର୍ ପାଖେ କି ଇଟା ମଙ୍ଗାବାର୍, ଆଗେ ଯେନ୍ତା ଆମର୍ ଗାଁକେ ନାଇଁ ଆସୁଥିଲା ଅନଲାଇନ୍ ଅର୍ଡ଼ର୍ କଲେ, ତ ଆମେ ଅର୍ଡ଼ର୍ ନାଇଁ କରୁଥିନୁ। ତ ହେନ୍ତା ଯଦି ଯାହାର୍ ପାଖେ ଇ ସୁବିଧା ବି ନାଇଁ ନା, ତ ଗ୍ଲିସରିନ୍ ସାବୁନ୍ ମାନେ ତ ମିଲୁଥିବା, ଯେନ୍ତା କି ପିୟର୍ସ ହେଲା, ସନ୍ତୁର ହେଲା, ଜୋଏ ହେଲା, ଜୋଏ କି ଜୟ, ହଁ ଜୋଏ ସାୟଦ୍, ଜୋଏ କି ଜୟ ଯିବୁଆ ହେଇଟା, ହେନ୍ତା ସାବୁନ୍ ମାନେ, ହେନ୍ତା ଚକୋଲେଟ୍ ସାବୁନ୍ ଯେନ୍ଟା କି ନେଇକରି ଆପଣମାନେ ବନେଇ ପାରବେ। ତ ରେସିପିଟା ଆପଣମାନଙ୍କୁ ମୁଇଁ ଧୀରେ ଧୀରେ ବତଉଛେଁ, ଚାଲନ୍ ଫିର୍ ଭିଡ଼ିଓକେ କଣ୍ଟିନ୍ୟୁ କରନ୍। ଭଲ୍ ଲାଗଲେ ଜରୁର ସେ ଲାଇକ୍ କରି କରି ଯିବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ଯିବେ, ନାଇଁ ପାସରିବେ, ପାସରିବା ଜିନିଷ୍ ନାଇଁ ସେଇଟା। ଆରୁ ସେୟାର ବି କରିଦେବେ ଯଦି ଯାହା ଯାହାକେ ମୋର୍ ଇ ସାବୁନର ରେସିପି ଭଲ୍ ଲାଗବା, ଆର୍ ଜରୁର ଲଗାବେ। ଆରୁ ଇଥି ଯେନ୍ ଯେନ୍ ଜିନିଷ୍ ମାନେ ଲାଗବା କିନି ସେଟା ଘରର୍ ହିଁ ଜିନିଷ୍ ଏ, ତ ଆରାମସେ ଆପଣମାନେ ସେଟା ଯୁଗାଡ଼ ବି କରିପାରବେ, ବନେଇ ବି ପାରବେ। ସବୁଦିନ ସବୁଦିନ ଯଦି ଲଗାବେ କିନି ମୁହଁ ବି କ୍ଲିନ୍ ଦିଶବା ଆରୁ ନିଜେ ଟିକେ ହ୍ୱାଇଟ୍ ବି ଦିଶବେ, ଯେନ୍ଟା ମୁଇଁ ନିଜେ ଟ୍ରାଏ କରିଛେଁ। ଆମର୍ ଅଂଶିକା ବହୁତ କଲା ଥିଲା ଇନିକେ, ଯଦି ହେବା ମୁଇଁ ତାହାର ଫଟୋ ଯଦି ଅଛି ବେଲେ ଗୁଟେ ଦେଇଦେମି। ଆର୍ ରିସେଣ୍ଟର ଫଟୋ ଆପଣମାନେ ଦେଖିବେ, ବିନା ଏଡ଼ିଟ୍ କଲା ବାଲା ଫଟୋ ଦେମି, ଏଡ଼ିଟ୍ କଲା ବାଲା ଫଟୋ ନେସେ। କେତେ ଡିଫରେନ୍ସ ଯେ। ଆରୁ ସମସ୍ତେ ବି କହେସନ୍ କାଣା ଲଗାଲା ଯେ ଗୁରା ହେଲା ବୋଲି। ତ ଇ ଜିନିଷଟା ମୁଇଁ ଲଗେଇଥିନି, ଯେନ୍ଟା କି ମୁଇଁ ଆଜି ବନଉଛେଁ, ଅଂଶିକା ସେନୁ ହିଁ ଗୁରା ହେଇଥିଲା। ମୁଇଁ ତ ବହୁତ ଟେନସନ୍ରେ ଥିନି, ମୁଇଁ ତ ଡକ୍ଟରକେ ତକ୍ ପଚରି ପକେଇଥିନି ଯେ ଆଜ୍ଞା କାଣା ଲଗାଲେ ଛୁଆମାନେ ଗୁରା ହେବେ, ଇ ତ ବହୁତ କଲା ହେଇଯାଉଛେ ବୋଲିକରି। ତ ଡକ୍ଟର କହିଥିଲେ 10-12 ବର୍ଷ ତକ୍ ୱେଟ୍ କର, ତାର୍ ପରେ ଯେ ଯେତେବେଲେ ୟଙ୍ଗ ହେବା, ତାର୍ ତାର୍ ଯତନ ହିଁ ଜାନବା, ସେତେବେଲେ ତ ଗୁରା ହେବା ନା ବୋଲିକରି। ତ ସେ ଦିନ ତକ୍ ଆସଲା ନାଇଁ, ଗୁରା ହେଇଗଲା, କେତେ ଏବେ ଗୁରା ଦିଶଛି। ତ ସେ ଛୋଟ୍ ଅଛେ, ଯତନ ଟିକେ ନାଇଁ ହେଇ ଜାନବାର୍ ତାଲ୍ ବୋଲିକରି ଟିକେ ଭୂତୁ ବାଇ ଦିଶଛି, ଲେକିନ୍ ବାକି ଗୁରା ହେଲା ନା। ତ ଆପଣମାନେ ବି ଦେଖିବେ। ଚାଲନ୍ତୁ ଷ୍ଟାର୍ଟ। ତ ଡବଲ୍ ବଏଲିଂ ମେଥଡ଼ରେ ତାକେ ବନା ହେସି। ତ ସେଥିର୍ ଲାଗି ପହଲା ମୁଇଁ ଖୁରି ଗୁଟେ ନେଇଛେଁ, ଏଇଟା ଜଲ୍ଦି ତପବା କିନି ସେଥିର୍ ଲାଗି। ତାପରେ ଷ୍ଟାଣ୍ଡ ଦେଇଛେଁ। ଆର୍ ଇ ପାଏନ୍ ଯେତେବେଲେ ଡବକିବା କିନି, ତାରପରେ ଯାଇକରି ସାବୁନ୍କେ ଦିଆଯାଏସି। ଦେଖିପାରୁଥିବେ, ପାଏନ୍ ଟିକେ ଗରମ ହେଇ ବସଲା ନା, ତ ଜଲ୍ଦି ଡବକି ଯିବା ଷ୍ଟିଲ୍ ଖୁରି କିନି, ସେଥିର୍ ଲାଗି। ତ ଇଟା ଦେଖିପାରୁଥିବେ, ମୁଇଁ ସାବୁନ୍କେ ଇନ ଦେଇଦେମି, ଯେନ୍ତା କି ଡବକି କରି ତରଲିବା, ତ ଜଲ୍ଦି ଜଲ୍ଦି ତରଲି ଯିବା। ଇନ ମୋର୍ ପାଖେ ଲିମ୍ ପାଉଡର ସରି ଯାଇଛେ, ତ ସେଥିର୍ ଲାଗି ମୁଇଁ ଦେଇଛେଁ ଇଟା ଲିମ୍ ଯେନ୍ ସାବୁନ୍ ବନେଇଥିନି କିନି, ହେ ସାବୁନ୍ ଗୁଟିକେ କାଟି କରି ଇନ ମୁଇଁ ପକେଇ ଦେଇଛେଁ। ତ ଡବକିବାର୍ ଲାଗି ଛାଡ଼ି ଦେଇଛେଁ। ଲିମ୍ ପାଉଡର ମୋର୍ ପାଖେ ନାଇଁ ନା, ସେଥିର୍ ଲାଗି ଲିମ୍ ସାବୁନ୍ ଟିକେ କାଟି କରି ଦେଇଛେଁ। ଫିର୍ ବି କେତେ ବାଟ୍ମି ତାଲି ଫେର୍ ଥରେ ଗଛକେ ତୁଲି ଯିବାର୍ ପଡ଼ବା। ତ ଇନ ମୁଇଁ ହଲ୍ଦି ନେଇଛେଁ 2 ଚାମଚ। ଇ ଯେନ୍ ଚାମଚ ଦେଖୁଛନ୍, ଇ ଚାମଚରେ କିନି 2 ଚାମଚ ନେଇଛେଁ, କାରଣ ବହୁତ ସାରା କିନି ସେଥିର୍ ଲାଗି। ଆରୁ ଇନ ହଉଛେ ମୁଲତାନୀ ମିଟ୍ଟି। ଆପଣମାନେ କିନି ଲିମ୍ ବାଟି କରି ବି ନେଇ ପାରବେ, ହେନ୍ତା କିଛି ନାଇଁ ସେ। ଆରୁ ଇନ ହଉଛେ ଇଟା ମୁଲତାନୀ ମିଟ୍ଟି। ଯେନ୍ଟା ଆମର୍ ସ୍କିନ୍ ଲାଗି ବହୁତ ଭଲ୍, ସମସ୍ତେ ହିଁ ଜାନିଛନ୍ କି ନି କହ? ଏଟା ନେମା 2 ଚାମଚ। ତାରପରେ ଏଲୋଭେରା ଜେଲ୍। ଯଦି ଆପଣମାନଙ୍କର ପାଖେ ଏଲୋଭେରା ଜେଲ୍ ଘିନୁଆଟା ନାଇନା, ମୋର୍ ବାଗି ଦୁଖୀ ଦରିଦ୍ର ଗୁଲଗୁଲା ଲୋକମାନେ ଯଦି ଅଛନ୍, ତ ଆଜକାଲ ସବୁ ପାଖେ ମିଲୁଛେ। ବାକି ଯାହାର ପାଖେ ନାଇନା, ଗଛରୁ ତୁଲି କରି ଫ୍ରେଶଟାକେ ତାର୍ ଚୋପା ହିଟେଇ ଦେବେ, ତାପରେ ସେଟାକେ ଗ୍ରାଇଣ୍ଡିଙ୍ଗ କରି କରି ବି ଦେଇପାରବେ, ଏନ୍ତା କିଛି ନାଇନା। ଆର୍ ଭିଟାମିନ୍ ଇ ର କ୍ୟାପସୁଲ୍ ଅଛି ବେଲେ ବି ଦେବେ। ମୋର୍ ପାଖେ ସରିଯାଇଛେ। ମୋର୍ ପାଖେ, ମୁଇଁ ବି ରଖ୍ସି, ଲେକିନ୍ ମୋର୍ ପାଖେ ନାଇନା ଆଜି, ତ ହେଥିର୍ ଲାଗି ମୁଇଁ ନାଇଁ ଦେବା। ତ ଇଟା 1 ଚାମଚ ଦଉଛେଁ। ଏଟାକେ କିନି ନର୍ମାଲି ପାଏନ୍ ଦେଇକରି, ଆର୍ ଯଦି ହଉଛେ ବେଲେ ଗୁଲାପ ଜଲ୍ ଦେବେ। ମୋର୍ ଥି ଗୁଲାପ ଜଲ୍ ଅଛେ ସାୟଦ୍, ମୁଇଁ ଆନିକରି ଆଏସି। ଇଟା ହଉଛେ ଗୁଲାପ ଜଲ୍, ଆରୁ ଯଦି ଗୁଲାପ ଜଲ୍ କମ୍ ପଡ଼ବା, ସବୁ ଗୁଲାପ ଜଲ୍ ବି ଦେଇପାରବେ, କମ୍ ପଡ଼ଲେ ପାଏନ୍ ବି ଦେବେ, ନର୍ମାଲ୍ ଯେନ୍ ଆମେ ୟୁଜ୍ କରସୁଁ ପାଏନ୍। ତ ମୋର୍ ପାଖେ ଗୁଲାପ ଜଲ୍ ଯେତେ ଅଛେ ମୁଇଁ ସବୁ ଦେଇଦେମି। ଆରୁ ତାପରେ ଏଟା ବାସ୍ନା ବହୁତ ଭଲ୍ ଭଲ୍ ଦଉଛେ, ଗୁଲାପ ଫୁଲ୍, ଗୁଲାପ ଫୁଲ୍ ପୁରା। ପୁରା କଟକଟା କରି ଗୁଲବେ, କାରଣ କିନି ପାଉଡର ଦେଲେ ସାବୁନରେ କିନି ପୁରା ଜଲ୍ଲା ଟାଇପ୍‌ର ହେଇଯାଏସି, ଭଲ୍ ନାଇଁ ହୁଏ। ହେଥିର୍ ଲାଗି ଇଟାକେ ଗୁଲି କରିଦେଲେ, କଟକଟା କରି ଗୁଲବେ, ପୁରା ପାଏନ୍ କରି ନାଇଁ ଗୁଲବେ, ଭଲ୍ ନାଇଁ ହୁଏ। ତ ପହେଲା ମୁଇଁ ଗୁଲି ଦେସି। ଦେଖିପାରୁଥିବେ, ପୁରା କଟକଟା କରି ଗୁଲି ଦେଇଛେଁ, ବହୁତ ପୁରା ପାଏନ୍ ନେ, ପୁରା ଶୁଖା, ମାନେ ପୁରା ଯେନ୍ ଶୁଖାକେ ଶୁଖା କରି। ଆର୍ ତାପରେ ଇଟାକେ ଦେମା ସେନ ଯେତେବେଲେ ବିଲବା। ତାପରେ ଚାଲୁନ୍ ଫିର୍ ନେକ୍ସଟ ଷ୍ଟେପ୍‌କେ ଯିମା। ଷ୍ଟେପ୍, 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 ଏଇଟା ହେନକେ ଯିମା ଚାଲୁନ୍। ଦେଖିପାରୁଥିବେ, ପୁରା କେତେ ଜଲ୍ଦି ପୁରା ତରଲି ଗଲା। ମୁଇଁ ଆପଣମାନଙ୍କ ସାଙ୍ଗେ କଥା ହେଲା ଭିତରେ ହିଁ ପୁରା ତରଲି ଗଲା। ବହୁତ ଟାଇମ୍ ନାଇଁ ନିଏ, ସାବୁନ ଟିକେ ଟାଇମ୍ ନେବା, ଲେକିନ୍ ସୋପ୍ ବେସ୍ କିନି ବିଲକୁଲ ଟାଇମ୍ ନାଇଁ ନିଏ। ତ ଦେଖିପାରୁଥିବେ, ଯେନ୍ ସାବୁନ ଟିକେ ଟାଇମ୍ ଲାଗୁଛେ ପଛେ, ସୋପ୍ ବେସ୍ ଜଲ୍ଦି ତରଲି ଯାସି। ଇ ଷ୍ଟେପ୍‌ରେ ଦେମା ଆମର୍ ଯେନ୍ ବନେଇ କରି ରଖିଥିଲୁଁ, ଇଟା କିନା ଏବେ ମିକ୍ସ କରାଯିବା। ଯେତେବେଲେ ନା ଆମକେ ଆବଶ୍ୟକ ଲାଗ୍ସି ସ୍କିନ୍‌କେ ସୁନ୍ଦର ବନାବାର୍ ଲାଗି, ଆମେ ପହଲା ଜିନିଷ୍ ଆମେ ଦେଖ୍ସୁଁ ମୁଲତାନୀ ମିଟ୍ଟି, ହଲ୍ଦି ଆଉ ବେସନ୍। ତ ଏଇନ ମୁଇଁ ବେସନ୍ ନାଇଁ ଦେବାର୍, ବସ୍ ମୁଲତାନୀ ମିଟ୍ଟି, ହଲ୍ଦି, ଏଲୋଭେରା ଜେଲ୍, ନିମ୍‌ର ସାବୁନ, ମାନେ ଲିମ୍ ପାଉଡର ଦେବେ, ସ୍କିନ୍ ଲାଗି, ବ୍ରଣ ଲାଗି ସେଟା ଭଲ୍ ଏ, ସେଥିର୍ ଲାଗି। ତାପରେ ଏଟାକେ ଭଲସେ କରି ପୁରା ମିକ୍ସ କରବେ, ମାନେ ଯେନ୍ତା କି ଇ ଗୁଟଲି ଯେନ୍ ନାଇଁ ରହେବା ନାଇଁ କେଁ, ହେତେ ବେଲେ ତକ୍ ପୁରା ମିକ୍ସ କରବେ ବହୁତ ସୁନ୍ଦର କରି। ଟାଇମ୍ ଲାଗ୍ବା, ବାକି ଏଟାକେ ପୁରା ମିକ୍ସ କରି ପକାବେ। ଭଲସେ କରି ପୁରା ମିକ୍ସ କରମି, ଯେନ୍ତା କି ଯେନ୍ ଗୁଟଲି ଗୁଟଲି ଟାଇପ୍‌ର ଯେନ୍ ଅଛେ କେଁ, ଇଟା ମାନେ ସବୁ ମିକ୍ସ ହେଇଯିବା ବୋଲ ତ। ତାରପରେ ଇନ ଯେନ୍ ଥିଲା ଗୁଟେ ଚକୋଲେଟ୍ ଗିଫ୍ଟ ଯେନ୍ ପ୍ୟାକ୍ ନାଇଁ ମିଲସି କେଁ, ହେ ଚକୋଲେଟ୍‌ର ଡବା, ତ ହେନ କିନି ପହେଲା ରୁକନି। ତ ଯେତେଟା ଇନ ହେବା ତ ହେବା, ଆର୍ ବାକିଟା କିନି ଫେର୍ ସେ ଯେନ୍ ପ୍ଲାଷ୍ଟିକ୍‌ର କାଁଚି, ଆପଣମାନେ ଗିନା ମନ୍ଥି ବି କରିପାରବେ, ହେନ୍ତା କିଛି ନାଇଁ ସେ। ଆରୁ ତାପରେ ସେଟ୍ ହେବାର୍ ଲାଗି ଛାଡ଼ିଦେମି, ଆରୁ ତ ସାବୁନ ବନିଯିବା ଅଲରେଡ଼ି ଟୁ ରେଡ଼ି। ଆରୁ ତ ଇଟାକେ ଛାଡ଼ିଦେମା ସେଟ୍ ହେବାର୍ ଲାଗି, ଏତେ ସାରା ବନି ଯାଇଛେ। ତ ଆମେ ଟିକେ ଯିମା ଇଭିନିଂ ୱାକ୍‌ରେ, ଆରୁ ଟିକେ ଚାଲି ବୁଲି କରି ଆସ୍ମୁ, ଟିକେ ଶୁଖ୍ମୁ ହେଲେ ବୋଲଛୁଁ। ତ ଇନ ଆମ୍ ଗଛ୍ ତକ୍ ଆସିଥିନୁ, ଆମ୍ ମାନେ ଝାରୁଥିଲେ। ତ ଆମେ କିନି ଆମ୍ ବି ବେଟବାର୍ ଚକ୍କର୍‌ରେ ଥିନୁ, ଲେକିନ୍ ଆମେ ନାଇଁ ବେଟନୁ। ଖରା କେନ୍ତା ଦଉଛେ ସାମ୍ନା ବାଟୁ ଦେଖିପାରୁଛନ୍ ତ। ଆଜ୍ ଆମର୍ ଅଂଶିକା ବି ଆମର୍ ସାଙ୍ଗେ ଯାଉଛେ। ତାପରେ ଗନୁ ଆର୍ ଆମେ କିନି ଟିକେ ବାଗି ବସି ପଡ଼ନୁ। ଆରୁ ଥକି ଲାଗ୍ସି ବୋଲ ତ, ଚାଲି ଗଲେ କିନି ଟିକେ ଥକି ଲାଗ୍ସି, ତ ହେଥିର୍ ଲାଗି ଟିକେ ବାଗି ବସ୍ନୁ। ଆର୍ ଇନ ଆମର୍ ନନୀ ପ୍ରୟାସ କରୁଥିଲେ ଯେ ହେଟାକେ ଖେଟବାର୍ ଲାଗି, ଲେକିନ୍ ତାକର୍ ବିଫଲ ହେଇଗଲା। ତାପରେ ଆମର୍ ଅଂଶିକାର ବେଙ୍ଗ ଟିକେ କରି ଦୁଇଟା ଚେଷ୍ଟା କରୁଥିଲେ, ଭେଲ୍ ଆମେ ଚଘି ପାର୍ମା ବୋଲିକରି, ତ ବାକିଟା ଚଘି ନାଇଁ ପାରନ୍, ଲେକିନ୍ ଇଟା ବେଙ୍ଗା ବନିକରି ଫୁଦୁକ୍ ଫୁଦୁକ୍ ଡେଙ୍ଗୁଛେ। ଆର୍ ଫାଇନାଲି ବେଙ୍ଗଟି ଆମର୍ ଚଘୁଥିଲେ। ଆରୁ ଦେଖିପାରୁଥିବେ ଭିଉ କେତେ ସୁନ୍ଦର ଦିଶୁଛେ। ଏତ୍କି ବେଲିଆ ବୁଲି ଟିକେ ଗଲେ ଭଲ୍ ଲାଗ୍ସି ବୋଲ ତ। ଖାଇଲା ପିଇଲା ଟିକେ ଜିରବା, ଗୋଡ଼ ହାତ ଟିକେ ଖେଲବା, ବେଲ୍ ନାଇଁ ବୁଡ଼ବାର୍ ତାଲି। ତ ଆମେ ବସ୍ ଭିଉ ଦେଖୁଛୁଁ, ଆରାମସେ ବୁଲି ବୁଲା କରି ଯିମା। ଆମର୍ ଅଂଶିକା ବି ଆଇଛେ ବେଲକି। ଆମେ ଯାଇଥିନୁ ବୁଲି, ଆରୁ ଦେବ୍ ଯାଇଥିଲେ ମହାଲିଙ୍ଗ, ତ ଇଟା କାଣା ଗୁଟେ ଆନି ଦେଇଛନ୍ ସାୟଦ୍, ଏନ୍ତା ଲାଗୁଛେ। ଖୁଲମା। ଚାଟ୍ ଆନି ଦେଇଛନ୍, ଗୁଏଲ୍ ଖାଇବି ମୋର୍ ମୁହୁଁରୁ। କାଲି ଚାଟ୍ ଖାଇଛେଁ ମୁଇଁ। ହଁ, ଗୋଡ଼ ଦୁଖି ଯାଏସି ବାବୁ, ଆଜକାଲ ଚାଲି ନି ହୁଏନି। ଓହୋ ହୋ, ଚିକେନ ପକୋଡ଼ା ଆନି ଦିଛନ୍। ଆରୁ ମୁଇଁ ତ 32ଟା ଦାନ୍ତ ବାହାର କରି ସାରିଛେଁ। ମୁଇଁ ଭାବୁଥିନି ଚାଟ୍ ଆନି ଦିଛନ୍, ଲେକିନ୍ ଚିକେନ ପକୋଡ଼ା ଆନି ଦିଛନ୍। ତ ଗୁଟେ ପିସ୍ ମାତ୍ର ଖାଇନି, ବାକିଟା ରଖିଦେଇଥିସି। ଯଦି ଆସ୍ଲା ପରେ ଖାଇବେ ତ ଖାଇବେ, ନା ସନ୍ଧ୍ୟାରେ ମାନେ ଯେନ୍ ପଖାଲ୍ ଖାଇମୁ କି ଭାତ୍ ଖାଇମୁ ନାଇଁ କେଁ, ହେତେ ବେଲକେ ଖାଏମା। ତ ରଖିଦେଇଥିସି କଲେ କଲେ, କେନ୍ତା କର୍ମି ତାଲି। ଆରୁ ବହୁତ ନାଇଁ ଖାଏ ବାବୁ, ଖାଇଲେ ଫେର୍ ନାହେଲେ ଗୁଏଲ୍ ଦେଲେ କାଁ କରସ? ଫେର୍ ଜାନି ବୁଝିକରି ସବ୍ ଖାଇଦେଲୁ ସିରସିରା ତେବେଲେ ତ ବହୁତ ରାଗ୍ ଲାଗ୍ଲା ପୁରା, ମାନେ ଏକ୍ସେସ୍ ରାଗ୍ ପୁରା, ମାନେ ପୁରା ମିର୍ଚା ମିର୍ଚା ଏଖା ଅଛେ, ହେତି ଆର୍ କିଛି ନାଇଁ ନା ବାଗି ଲାଗୁଥିଲା। ତ ପାଏନ୍ ଟିକେ ମୁଇଁ ପିଇ ପକାସି ଜଲ୍ଦି ସେ ଜଲ୍ଦି, ପୁରା କେନ୍ତା ନି କେନ୍ତା ଲାଗିଗଲା ହେ। ତ ଫିର୍ କେନି ଯିନା? ହେ ଖାଇ ଏଖା ନାଇଁ ପାରେ। ଏ ହୋଏ, କାଣା? ଗେମ୍ ଖେଲଛେ ଲେ, ଆମର୍ ଛୁନରି ମିନତି। ଦେଖା, ଦେଖା, ମୁହଁ ଛନେ। ଏଇନ ଦେବ୍ ଇଟା ବାଛୁଛନ୍, ମାନେ ଶାଗ୍ ତୁନ୍ ନି ଦେବେ ଗୁଟେକେ ଓଜନ କରିକିନା। ହଁ, କଦଲୀ କେତେ ଟଙ୍କା କେଜି? 40। 40 ଟଙ୍କା କେଜି, କେଜି ନିଛନ୍ ନି ଘରେ। ଫାଇନାଲି ଚିକେନ୍ ଫେର୍ ରନ୍ଧା ହଉଛେ, ଆରୁ ଚିକେନ୍ ପକୋଡ଼ା ଖାଇକରି ଯାହା ଆମେ କମଉଛୁଁ, ଖାଇ ଖାଇ ସାରୁଛୁଁ ଏନ୍ତା ଲାଗୁଛେ। ମାନେ ଖାନା ପିନା ଉପରେ ଆର୍ କିଛି କଣ୍ଟ୍ରୋଲ ନାଇଁ ନା। ଚିକେନ୍ ଖ, ଚିକେନ୍ ପକୋଡ଼ା ଖ, ଚିକେନ୍ କଷା ଖ, ଯାହା ପାରୁଛ ତାହା ଖ, ବସ୍ ଖାଲି ଖାଇବାର୍ ଲାଗି କମଉଛନ୍, ଫ୍ୟୁଚର୍ କେ ନା ଦେଖବାର୍ ନା ଏନ୍ତା ଲାଗ୍ସି। ତ ଇନ ଦେଖ, ସାବୁନ୍ ପୁରା ସେଟ୍ ହେଇସାରିଛେ, ତ ବାହାର୍ କରି ପକାସି ସାବୁନ୍। ଆରୁ ବହୁତ ଭଲ୍ ବନିଛେ, ମତେ ତ ବହୁତ ଭଲ୍ ଲାଗଲା ବଲ ତ। ତ ବହୁତ କ୍ୱାଲିଟି ବାଲା ସାବୁନ୍ ବନେଇଛେଁ, ଯେନ୍ଟା କି ଆପଣମାନେ ଯଦି ଲଗାବେ, ଦେଖ, ଆମେ ଡେଲି ଡେଲି ତ ସ୍କିନ୍ କେୟାର କରି ନାଇଁ ପାରବା। ଯଦି ସାବୁନ୍ ଡେଲି ଡେଲି ଲଗଉଛୁଁ, ତ ଇଟା ଫେର୍ ଯଦି ଫେସ୍ ୱାଶ୍ ବାଗି ଆମେ ଯଦି ୟୁଜ୍ କରମୁ, କେତେ ଭଲ୍ ହେବା କହ? ତ ଏତେ ସାରା ବନେଇଛେଁ, ତ ବହୁତ ଦିନ ତକ୍ ଇଟା ପଲେଇ ଯିବା ଆରାମସେ କରି, ମାନେ 2-4 ମାସ୍ ତ ପଲେଇ ହିଁ ଯିବା। ଏତେ ସାରା ସାବୁନ୍ ଏ ତ ଯିବା ଏଖା କହ। ତ କିଛିଟା ଛୋଟ୍ ଛୋଟ୍ ବନିଛେ, ମାନେ ପାତଲା ପାତଲା, ଆର୍ କିଛିଟା ବଡ଼୍ ବଡ଼୍ ବନିଛେ। ଆର୍ ବଡ଼୍ ବଡ଼୍ଟାକେ ଏଖା ମୁଇଁ ୟୁଜ୍ କରମି, ଛୋଟ୍ ଛୋଟ୍ଟା ମାନେ ଥିବା, ସେଟାକେ ଫେର୍ ଥରେ ତରଲେଇ କରି ନାହେଲେ ବନାମି, ଯଦି ନାଇଁ ମାଖି ହେବା ବେଲେ ବଲ ତ। ତ ଦେଖାସି ଆପଣମାନଙ୍କୁ କେନ୍ତା ହେଇଛେ ସାବୁନ୍, ମତେ ତ ବହୁତ ଭଲ୍ ଲାଗଲା। ଆପଣମାନଙ୍କୁ କେନ୍ତା ଲାଗଲା, ଜରୁର ସେ କମେଣ୍ଟ କରି କରି ଜଣାବେ। ଆପଣମାନେ ବି ୟୁଜ୍ କରିପାରବେ। ଇଟା ସବୁ ଦିନେ ୟୁଜ୍ ହେଇପାରବା, ଯେନ୍ଟାକି ଖରା, ବର୍ଷା, ଶୀତ୍, ଅଷାଢ଼, ଯାହା ଦିନେ ବି ଆପଣମାନେ ୟୁଜ୍ କରିପାରବେ, ସ୍କିନ୍ରେ ଲଗେଇ ପାରବେ।